ନମସ୍କାର ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ମୁଇଁ ଆପଣମାନଙ୍କୁ ନିହାରିକା ଖାନା ଖଜାନାକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ବନାମା ମିଠା ଭାତ୍। ଚାଲୁନ୍, ଆମେ ଆମର୍ ରେସିପିଟା ଷ୍ଟାର୍ଟ କର୍ମା। ମୁଇଁ ଇନେ 300 ଗ୍ରାମ ଅରୁଆ ଚାଉଲକେ ଭଲସେ ଧୁଇ କରି ଛାନି କରି ନେଇଛେଁ। 2 ଚାମଚ ହଲ୍ଦି ଦେଲି। ଏଛେନ୍ ଇ ସବୁକେ ଆମେ ଭଲସେ ମିକ୍ସ କରିଦେମା। ଚାଉଲକେ ଏଛେନ୍ ଆମେ ଶୁଖେଇ ଦେମା। ଗ୍ୟାସ୍ ଅନ୍ କରିକିରି ମୁଇଁ 2 ଚାମଚ ଘି ଦେଲି। ଏଛେନ୍ ଆମେ ଘି ଗରମ ହେଇଗଲା, ଚାଉଲ ଆମର୍ ଶୁଖି ଯାଇଛେ। ଏଛେନ୍ ଇତାକେ ଆମେ ଭାଜ୍ମା। ଇତାକେ ଆମେ 2ରୁ 3 ମିନିଟ୍ ଭାଜ୍ମା, ଲାଲ୍ ହେବାର୍ ତକ୍ ନାଇଁ ଭାଜୁଁ। ଆମର୍ ଚାଉଲ୍ ଭାଜି ହେଇଗଲା। ମୁଇଁ ଇନେ 3 କପ୍ ପାଏନ୍ ଦେଲି। ଏଛେନ୍ ଭଲସେ ଆମେ ଘାଣ୍ଟି ଦେମା। 1 ଚାମଚ ନୁନ୍ ଦେଲି। ଇତାକେ ଆମେ ଫୁଟବାର୍ ଲାଗି ଛାଡ଼ିଦେମା ଆଉ ମଝି ମଝିରେ ଘାଣ୍ଟୁଥିମା, ନାହେଲେ ଆମର୍ ଚାଉଲଟା ଲାଗିଯିବା। ଦୁଇଟା ତେଜପତର ଦେଲି। 1 କପ୍ ବାଦାମକେ ଆଗରୁ ଘିରେ ଭାଜି କରି ନେଇଥିଲି, ସେଟା ଦେଲି। କାଜୁ ଆଉ କିସମିସ୍କେ ଭାଜି କରି ନେଇଛେଁ, ସେଟା ଦେଲି। ଇଲାଚି, ଲବଙ୍ଗ ଆଉ ଗୋଲମରିଚ, ସେଟା ବି ଦେଲି। ନଡ଼ିଆକେ ଛୋଟ୍ ଛୋଟ୍ ପିସ୍ କରି କାଟି କରି ନେଇଥିଲି, ସେଟା ଦେଲି। ଏଛେନ୍ ଇ ସବୁକେ ଆମେ ଭଲସେ ମିକ୍ସ କରିଦେମା। ଅଧା କପ୍ ଚିନି ଦେଲି, ଆପଣ ଚାହିଁଲେ ଅଧିକା ଚିନି ବି ଦେଇପାରବେ। ଆମେ ଚାଉଲଟା ଗୁଟା ଗୁଟା ହେଇଥିବା ଆଉ ରେଡ଼ି କର୍ମା, ନାହେଲେ ଚାଉଲଟା ବିଲିଗଲେ ଟେଷ୍ଟ ନାଇଁ ଲାଗେ। ଆମର୍ ମିଠା ଭାତ୍ ରେଡ଼ି ହେଇଗଲା। ଇଟା ଆପଣମାନେ ଭୋଗ୍ ହିସାବେ ବି ୟୁଜ୍ କରିପାରବେ। ମୋର୍ ରେସିପିଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଗୁଟେ ଲାଇକ୍ କରବେ ଆଉ ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନକର୍ ଭିତରେ ସେୟାର କରବେ। ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ, ଯେନ୍ଥିର୍ ଲାଗି କି ଆପଣମାନକର୍ ନିକେ ଫାଷ୍ଟ ମୋର୍ ନୋଟିଫିକେସନ୍ ଯିବା କେନ୍ସି ବି ନୂଆ ରେସିପି ବନାଲେ।